ମୋର୍ ବୁଆର୍ ମୁଡ଼ି। ତୋର୍ ବୁଆର୍ ମୁଡ଼ି। ମୋର୍ ବୁଆର୍ ମୁଡ଼ି। ତୋର୍ ବୁଆର୍ ମୁଡ଼ି। ମୋର୍ ବୁଆର୍ ମୁଡ଼୍। ତୋର୍ ବୁଆର୍ ମୁଡ଼୍। ମୋର୍ ବୁଆର୍ ମୁଡ଼୍। ତୋର୍ ବୁଆର୍ ମୁଡ଼୍। ଯାର୍ ମୁଡ଼ି ବି ହତି କାର୍ ମୁଡ଼ି ହେ? ବେଲେ? ବେଲେ କିଏ ହେ? ମୁଇଁ ଏଲିଏନ୍ ହେ। ଏଲିଏନ୍? ହଏ। ଇନୁ କେ କାଁ କରି ଆଇଛୁ? ମୁଇଁ ହଜି ଯାଇଛେଁ। ହଜି ଯାଇଛୁ? ହଏ। ଇଏ ବା, ୟା, କେନ୍ ଡିଷ୍ଟ୍ରିକ୍ଟର? ମୁଁ ବଲାଙ୍ଗୀର। ବଲାଙ୍ଗୀର ଡିଷ୍ଟ୍ରିକ୍ଟର? ହଏ। ଇହାଦେ ବସ୍ ଆସୁଛେ, ଯା ତ କି ନି? ନାଇଁ, ଆମର୍ ଘର୍ ନାଇଁ ଦେଖବାର୍ କି ରାସ୍ତା ବି ନାଇଁ ଦେଖବାର୍। ଏ ବା, କେନ୍ତା କରି ବନ୍ଧା ଇହାଦେ? ତମେ ପୁରା ଏଇଟା ଝାରନା ଧରି କରି ଢୋଲ ବଜାଲେ ଆସନ୍। ହଏ। ଆମର୍ ଘର୍ ବାଲକେ ଟିକେ ଡାକିଦେବ କେଁ? ରହ, ରହ, ଆମର୍ ସେ ମେନ୍ ମେନ୍ କ୍ୟାରେକ୍ଟର ମାନକେ ବାହାର କରିଦେ, ସେ ତମର୍ ଘରେ ଡାକିଦେମି। ହଁ, ହଁ। ହାଁ? ହଁ। ଠିକ୍ ଅଛେ, ତୁମେ ଏନୁ ଥ। ହଁ। ଆର୍ ନାଚ ବୋଲେ ନାଚୁଥିବ ବି, କିଛି ମନା ନାଇଁ କର। ନାଚୁଥିବ, ହାଁ? ହଁ। ହଁ, ଠିକ୍ ଅଛେ, ଆମର୍ ଟା ଡାକିଦେ, ସେ ତମର୍ ଘରକେ ଡାକିଦେମି, ହାଁ? ହଁ। ମାମୁ! ଓ କନି ଯେ ମାଝି। ପହେଲା କାହାକେ ଡାକମି ଗୋ ମାମୁ? ପହେଲା? ହଁ। ପହେଲା? ହଁ। ପହେଲା ଆର୍ କେ ରକଷ୍ଟାର ରୁକୁସନାକେ ଡାକ ଭାଞ୍ଜି। ଡାକିଥିଲି ନା କାଜି ଗୋ ମାମୁ? ସେ ତୁଇ ଡାକିଥିଲୁ ଯେ, ସେ ଭିଡିଓ ତ ଉଡ଼ି ଗଲା, ସେ ଚ୍ୟାନେଲ ବି ଉଡ଼ି ଗଲା, ତୁଇ ଜାନିଛୁ କି ଗୋ ଭାଞ୍ଜି? ହଏ, ହଏ। ଦେଖ ମାମୁ, ତାହେଲେ ଡାକୁଛେ। ଡାକ, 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 ଡାକ। ଲାଗିଗଲା। କେନ୍ତା ହେଲା, କେନ୍ତା ହେଲା? କୁଲା କୁଲା ସାରା ମୋ ସାଙ୍ଗେ କଥା ହେଲା। କେନ୍ତା ହେଲା, କେନ୍ତା ହେଲା? ଲାଗିଗଲା। କୁଲା କୁଲା ସାରା ମୋ ସାଙ୍ଗେ କଥା ହେଲା। ଗୁଟେ ଫଟୋ ପଠେଇଦେଲା, ଭିଡିଓ କଲିଂ କଲା, ଗୁଟେ ସେଲ୍ଫି ପଠେଇଦେଲା, ଭିଡିଓ କଲିଂ କଲା। ଅଧା ରାତି ମୋର୍ ବନିଗଲା ସେ ନୂଆ ଲଭର। ଇବା, ଇଟା ଗୁଟେ କେନ୍ ଗୋ ମାମୁ? ଇଟା କେଁ? ହଏ। ଇଟା ଏଲିଏନ୍ ହେ। ହଁ, ଜୁହାର ଗୋ। I love you. କାଁ ବୋଲୁ? ନାଇଁ, ଆମର୍ ଆଡ଼େ ଜୁହାର କେ I love you କହେସନ୍। ହଁ, ହଁ, ହଁ। ଯେ ମାମୁ ଗୋ, ମୋର୍ ବୋହୁ କେନ୍ ଗଲେ ଗୋ? ତୋର୍ ବୋହୁ ପହ୍ଲା ଜଗେଇ ଯାଇଥିବା। ତୋର୍ ଭଏସା ଗାଡ଼ି ଚକସି କେ ଗୋ? କାଁ ହେଲା ଯେ ଗୋ? ଖରାପ ସେ କେନ୍ ପହ୍ଲା ଜଗେଇ ଯାଉଛେ? ହଏ, ତେ ତୋର୍ ବୋହୁ ଆମର୍ ଘରେ ଅସି, ତମର୍ ଘରେ ଅସି? ଆମର୍ ଘରେ ଅସି। କେନ୍ତା ତୁଇ ଜାନବୁ କି ମୁଇଁ ଜାନମି? ହେଟା ଗୁଟେ କହୁଛୁ ନା। ହଁ। ଯେ ମାମୁ ଗୋ। କାଁ ହେଲା ଗୋ ଭାଞ୍ଜି? ଯେ ମୋର୍ କେ କେନ୍ ବସ୍ତି ପଠେଇ ଦଉଛୁ? ଏ ତାକର୍ ଉପରେ ଘର୍ ନି ଦେଖବାର୍ କେ, ସେ ଯିବାର ରାସ୍ତା ବି କିଛି ନି ଦେଖବାର୍ ପରେ। ବା! ଓଏ। କେନ୍ତା କରି ସେ ଯିବା? ମୁଇଁ ଡାକି ଆନମି ତାକର୍ ଘର୍ କେ, ଇଟା ବଜେଇ କରି ଗାନା ଦି। ଓହୋ, ଓଏ। ତୁଇ ଢୋଲ ବଜାଲେ କେ ନି ଆବାର୍ ବୁଆ? ଏ, ନି ଆବାର୍, ନି ଆବାର୍। ହଁ, ଜାନିଛୁ କେନ୍ତା। ବୁଆଟା କେନ୍ ଉଡୁଛେ ଗୋ ଭାଞ୍ଜି? ହଏ, କିଏ ଗୁଟେ ଦଉଛେ ଏଟା? ତୋର୍ ବୋହୁ ହେଇଥିବା ନା ଏଟା? ହେଇଥିବା। ହଁ, ହଁ, ହଁ। ଚଲ। ରହ, ଡାକି ଦେମି ତୋଟା, ହେଁ? ମାମୁ ଗୋ! ଓ କନେ ଯେ ମାଝି। ପହେଲା କାହାକେ ଡାକମା ଗୋ ମାମୁ? ପହେଲା ଅର୍ଚନା ପାଢ଼ୀ କେ ଡାକ। ହଁ, ଡାକୁଛେଁ। ହଁ। ଇ ବାଟେ ଆଏ ଗୋ ମୁଇଁ। ଗାଡ଼ି। ହଏ। ଡାକୁଛୁ। ଡାକ। ଆମେ ଯେବେ ଦେଖିଲା ପରେ ଯେନ୍ତା କେ ସେନ୍ତା। କେନ୍ତା ଗୋ କେନ୍ତା? ଆମେ ଯେବେ ଦେଖିଲା ପରେ ଯେନ୍ତା କେ ସେନ୍ତା। କେନ୍ତା ଗୋ କେନ୍ତା? ଗୀତ ତ ଅଛି। ଗୀତ ତ ଅଛି। ମୁଇଁ କେ ହାବର ଚଙ୍ଗଲା ନା କା ବୋଲେ। ଚାଲ, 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 କିଛି ନାଇଁ, ନାଇଁ, ହଁ, ବାବୁ। ଇବା, 150 ଜୁହାର, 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 ଜୁହାର। ସବକେ 150 କହେସୁ କେ ଗୋ? ହଏ ଗୋ, ମୋର୍ ମୁନୁଷ ମତେ ଟାଇଟ୍ କରସି, ଯେତେ ସବକେ ଜୁହାର କରସି। ଖାଲି ମୋର୍ ମୁନୁଷ କେ ଖାଲି ବଲ୍ ପାଏସି ମୁଇଁ। ଓ, ତୋର ମୁନୁଷ ଟାଇଟ୍ କରସି? ହଏ। ଯେ ସବକେ 150 କହେସୁ ତୁଇ ଖାଲି? ହଏ। ବାଃ ଗୋ, ତୁମର ପ୍ୟାର। ଯେ ନା ଗୋ ମାମୁ। ଓ। ଆମର୍ ଘରକେ ଟିକେ ଡାକି ଦେ। ଘର ଯିବୁ ନା କା? ହଏ। ଯେ ର, ମତେ ଝାଡ଼ା ଟିକେ ଲାଗୁଛି, ମୁଇଁ ଟିକେ ଆସି ଟିକେ ଜଲଦି। ହଁ। ଟିକେ ଜଲଦି ଆସି ନା। ହଁ। ଭାଞ୍ଜି, ଢୋଲ ଟିକେ ଦେଖୁ ତ, ମୁଇଁ ଆସି, ହାଁ? ହଁ, ହଁ। ଦେଖ, ଢୋଲ କାହାକେ ଛେନ୍ ଦେବ, ମୁଇଁ ଜଲଦି ଜଲଦି ଆସି ନା, ଜଲଦି ଜଲଦି ଆସି ନା। ଜଲଦି, ହଁ, ଜଲଦି ଆସ। ଯେ ଶୁନ ତ। କାଁ ହେଲା? ଯେ ମାମୁ ଢୋଲ ଥି କାଣା ଅଛି ଯେ ବଜେଇ ଦେଲେ ପଲେଇ ଆସନ୍ ସବେ? ମାମୁ ଢୋଲ ଥି ମୋହନି ଅଛେ ଏନ୍ତା ଲାଗୁଛେ। ଯେନ୍ ଲୋକ୍ ମାନେ ନି ଆଇଲେ ବି ଆସି ଯାଉଛନ୍। ହେନ୍ତା ହେଲେ ବଜେଇ ଦେଖ ତ କେନ୍ତା ହେବା ଯେ। ହଁ, ହଁ, ବଜେଇ ଦେଖ। ନାଇଁ, ନାଇଁ, ମାମୁ ଗଲି ଦେବେ। ନି କହୁଁ ମାମୁ କେ ଆମେ। ନି କହ ତ? ନି କହୁଁ। ହଁ, ହେନ୍ତା ହେଲେ ବଜଉଛେଁ। ବଜା। ମାମୁ ଗୋ! ହୋ, ଇନ କେନ୍ ମାମୁ ସେ, ମାମୁ କେ ଡାକୁଛୁ? ଏଟା କେନ୍ ସେ ନିଲିଆ ଟେଡ଼କୁ ଗୁଟେ? ଇଟା ଏଲିୟନ ହେ। ଏଲିୟନ ହେ? ଇନ ଖାଲି ସବୁ ଭାଞ୍ଜି ମାନେ ଅଛନ୍। ଓ, ଭାଞ୍ଜି ଗୋ! ଓ, କଲେ ଯେ ଭାଞ୍ଜି ଗୋ! ତୁଇ କିଏ ଗୋ ଭାଞ୍ଜି? ଇଟା ଯାହାର ଚ୍ୟାନେଲ, ମୁଇଁ ତାର କନିଆ ହେ। ବେଲେ? ମିଷ୍ଟର ନିଲୁର କନିଆ ହେ ଗୋ। ହେନ୍ତା କେଁ? ହଁ, ଆଉ ସବକେ ରିକ୍ୱେଷ୍ଟ ରହେଲା କି ମୋର୍ ମନୁଜର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍ ଆଉ ସପୋର୍ଟ କରୁନ୍। ହେନ୍ତା ଏବେ ତ ବହୁତ ସପୋର୍ଟ କରୁଛନ୍ ନା ଯେ, ଆର୍ ଟିକେ ସପୋର୍ଟ କରିଦେବେ। ହଏ ଗୋ, ସବେ ସପୋର୍ଟ କରବେ ନା, ହେଲେ ତୋର୍ ନାଁ କାଁ ଟିକେ କହ। ମୋର୍ ନାଁ ଲିଆଲି, ମୋର୍ ଗାଁ ରେଙ୍ଗାଲି। ଏ ବୁଆ, ସତେ କେଁ? ଆରେ ଚିକିନି ଗାଲି ରେ ମୁଇଁ ଫୁଲକି ଗାଲି। ଓହୋ। ଆରେ ମୋର୍ ପଛେ ପଡ଼ିଛନ୍ ରେ କେତେ ଟିଙ୍ଗାଲି। ଠିକ୍, ଠିକ୍, ଠିକ୍। ଚାଲ ବଜା। ବଜେଇ ନି ଜାନା ଯିବ। ବଜେଇ ନି ଜାନୁ? ଆରେ କେନ୍ତା ସେ ମତେ ଡାକଲୁ ଆର୍ ବଜାଲେ ଡାକଲୁ? ଖାଲି ଏଟା ଜାଣିଛୁ ନା, ଡାକବାଟା। ଆରେ ଗାନା ନି ଜାନୁ? ନି ଗୋ। ଆର୍ କେନ୍ତା କମି ଗାନୁ? ଆଉଟ୍ ହେଇଯିବା ନା, କେନ୍ତା କରବ ଯିବା? ଦେ, ମୁଇଁ ବଜେଇ ଦେ। ହଉ, ଧର। ଦେଖ, ଏନ୍ତା ହେଲେ ମୁଇଁ ଗଉଛେ ଆରୁ ବଜଉଛେ ବି। ହଁ। ତମେ ନାଚ, ହାଁ? ହଁ, ଠିକ୍ ଅଛି, ନାଚୁଛି, ନାଚୁଛି, ହଁ। ନାଚୁଛି। ମୋର୍ ନାଁ ଲିଆଲି, ମୋର୍ ଗାଁ ରେଙ୍ଗାଲି। ଏ, ମୋର୍ ନାଁ ଲିଆଲି, ମୋର୍ ଗାଁ ରେଙ୍ଗାଲି। ଆର୍ ଚିକିନି ଗାଲି ରେ ମୁଇଁ ଫୁଲକି ଗାଲି। ଆର୍ ଫୁଲକି ଗାଲି ରେ ମୁଇଁ ଚିକିନି ଗାଲି। ଆର୍ ମୋର୍ ପଛେ ପଡ଼ିଛନ୍ କେତେ ଟିଙ୍ଗାଲି। ହଁ। ସାଙ୍ଗ। ଏ, କେନ୍ତା ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା? ଯା ନା ଗୋ। କାଁ ହେଲା ଗୋ? ମୋର୍ ମାମୁ ଆସୁଥିବେ ହେଲା। ତୁମର ମାମୁ? ହଏ। ବେଲେ କାଁ ହେଲା ଯେ? ଇ ଢୋଲ୍ ଆମେ ନି କହିକରି ବଜଉଛୁ ବି ନି। ତୁମେ ନି କହିକରି ବଜଉଛ? ହଏ। ଗୁଆଲ ଖାଇବ ଏନ୍ତା ତୁମେ। ହଏ। ଯା ନା। ହଁ, ଯାଉଛେଁ ଏନ୍ତା। ଯେ ଗୁଟେ ଗୀତ ବଜେଇ କରି ଯା। କାଁ ଗୀତ ବଜାମି ଗୋ? ଜାନ, ବଜେଇ ଦେ ନା ଗୋ। ହଁ। ଦେଖ। ହଁ। ହାୟ ତୋର ମୁଲକି।